ଇ ଥଣ୍ଡା ଥଣ୍ଡା ପାଗେ ସନ୍ଧ୍ୟା ବେଲେ ଗରମ ଗରମ ଚଟପଟା ଆଲୁଚପ୍ ପ୍ଲେଟେ ଯଦି ମିଲିଯାଏତା, ଓହୋ, ପୁରା ମଜା ଆସିଯାଏତା। ତ ଡେରି ଆଉ କାଁ ହେଲେ ଯେ କର୍ମା, ଜଲ୍ଦି ସେ ଚାଲୁନ୍ ବନେଇ ପକାମା ଆଲୁଚପ୍। ସେଥିର୍ଲାଗି ମୁଇଁ ଆଗରୁ ଆଲୁକେ ସିଝେଇ ଦେଇଥିଲି, ତାର୍ ଛାଲିକେ ଅଲଗେଇ ଦେଲିନ। ଏଇଟା ଗୁଟେ ପ୍ଲେଟ୍ରେ ଲେସୁନ୍, ଅଦା ଆଉ କଞ୍ଚା ମିର୍ଚା ନେଇଯାଇଛେଁ, ସେଟାକେ ଗ୍ରାଇଣ୍ଡର ଜାର୍ରେ ଦେଇକରି ଭଲସେ ଦେଖୁନ୍ ଗ୍ରାଇଣ୍ଡ କରିଦେଲି। ଏଟାକେ ସାଇଡ଼୍ରେ ରଖିଦେମା। ପହଲା ନେଇଯିମା ଗୁଟେ କଢ଼େଇ, କଢ଼େଇ ତେଲ୍ ଦେଇଦେଲି। ତେଲ୍ ଯେତେବେଲେ ଭଲସେ ଗରମ ହେଇଗଲା, ତାର୍ ଉପରେ ଦେଇଦେଲି ଗିନେ ବାକି ମୁଗଫଲି। ଏଇଟା ମୁଗଫଲିକେ ଭଲସେ କ୍ରିସ୍ପି ହେବାର୍ ତକ୍ ଟିକେ ଭାଜି ନେମା। ଦେଖୁନ୍, 2ରୁ 3 ମିନିଟ୍ ଭିତରେ ବହୁତ ବଢ଼ିଆ ସେ ପୁରା ଏଇଟା କ୍ରିସ୍ପି ହେଇଗଲା। ତ ଏଟାକେ ପ୍ଲେଟ୍ରେ ମୁଇଁ ଦେଖୁନ୍ ଅଲଗେଇ ଦେଲି। ଆଉ ସେମ୍ କଢ଼େଇରେ ଫେର୍ ନେଇଗଲି ଏଇଟା ଧନିଆ, ଜିରା, ମେଥି ଟିକେ ଆଉ ସୁରସୋ ଟିକେ, ସେଟାକେ ଭଲସେ ଫୁଟବାର୍କେ ଦେମା। ସେଟା ଯେତେବେଲେ ଭଲସେ ଫୁଟିଯିବା, ତାର୍ ଉପରେ ଦେଇଦେମା ଦେଖୁନ୍ ଦୁଇରୁ ତିନିଟା କାଟିକି ରଖିଥିଲି ଶୁଖା ମିର୍ଚା। ଏଇଟା ଆଲୁଚପ୍ରେ ମେନ୍ ଏ, ଦେବେ ପୁରା ବହୁତ ବଢ଼ିଆ ବାସ୍ନା ଆଏସି। ତାର୍ ପରେ ଯେନ୍ ଗ୍ରାଇଣ୍ଡିଙ୍ଗ କରିକି ରଖିଥିଲା, ସେଟାକେ ଦେଇଦେମା ମସଲା, ଅଦା, ଲେସୁନ୍ ଆଉ କଞ୍ଚା ମିର୍ଚାର, ସେଟାକେ ଭଲସେ ଟିକେ ଭାଜିଦେମା। ଦେଖୁନ୍, ତାର୍ ପାଏନ୍ ଯେତେବେଲେ ମରିଗଲା ନା, ତାର୍ ଉପରେ ନୁ ଆଡ଼୍ କର୍ମା ଶୁଖା ମସଲା, ଧନିଆ ପାଉଡ଼ର, ଜିରା ପାଉଡ଼ର, କାଶ୍ମୀରୀ ଲାଲ୍ ମିର୍ଚର ପାଉଡ଼ର ଆଉ ଟିକେ ବାକି ଗରମ ମସଲା। ସବୁକେ ଇହାଦେ ଭଲସେ ମିକ୍ସ କରିକିରି ଭାଜି ନେମା। ଦେଖୁନ୍, ମସଲା ଟିକେ ଟିକେ ଶୁଖା ହେଇଯାଉଛେ। ଇହାଦେ ନୁ ଆଡ଼୍ କର୍ମା ହଲ୍ଦି ପାଉଡ଼ର ଟିକେ, ଆଉ ଯେତେ ନୁନ୍ ଲାଗ୍ବା ସେ ହିସାବେ, ଆଲୁ ଯେତେ ନେଇଛନ୍ ନା, ସେ ହିସାବେ ନୁନ୍ ଟିକେ ନୁ ଦେଇଦେମା। ଆଉ ସେଟାକେ ବି ଭଲସେ ଟିକେ ମସଲା ସାଙ୍ଗେ ମିକ୍ସ କରିଦେମା। ମସଲା ଟିକେ ଶୁଖା ଶୁଖା ହେଇଗଲାନ ବେଲେ ପୁଡ଼ିଯିବା। ତ ଇହାନୁ ଆଡ଼୍ କର୍ମା ଏତେ 2ରୁ 3 ଚାମଚ ବାକି ପାଣି ଇନୁ, ଆଉ ପାଣି ସାଙ୍ଗେ ମସଲାକେ ଭଲସେ ମିଶେଇକରି ଇହାଦେ ଟିକେ ଭାଜି ନେମା। ଦେଖୁନ୍, 2ରୁ 3 ମିନିଟ୍ ଫେର୍ ଗଲା ପରେ ମସଲା ବହୁତ ବଢ଼ିଆ ଭାଜି ହେଇଗଲା, ପୁରା ଶୁଖା ହେଇଯାଇଛେ। ଇ ଟାଇମ୍ରେ ଦେଇଦେମା ଇନୁ ଆଲୁ। ହାତେ ଏନ୍ତା ଚିଟକି କରି ହିଁ ଦେବେ, ବହୁତ ବଢ଼ିଆ ଟେଷ୍ଟ ଆଏସି। ମ୍ୟାସ୍ କରିଦେଲେ ଟିକେ ପୁରା ବିଲି ଗଲା ବାଗି ହେବା। ତାପରେ ଦେଖୁନ୍, ସବୁକେ ମସଲା ସାଙ୍ଗେ ଭଲସେ ମିକ୍ସ କରିଦେମା ଆଉ ଲାଷ୍ଟ ଇନୁ ଆଡ଼୍ କର୍ମା ଯେନ୍ ମୁଗଫଲି ଭାଜିକି ରଖିଥିଲା ନା, ସେ ମୁଗଫଲିକେ ଇନୁ ଦେଇଦେମା ଆଉ ବହୁତ ସାରା ଧନିଆ ପତର। ଏହା ତ ଧନିଆ ପତର ମାର୍କେଟରେ ବହୁତ ବଢ଼ିଆ ମିଲୁଛେ, ପୁରା ଫ୍ରେଶଟା। ଦେଖୁନ୍, ଧନିଆ ପତର ଦେଇଦେଲି। ଇହାଦେ ସବୁକେ ଭଲସେ ମିକ୍ସ କରିଦେମା, ଗୁଟେ ପ୍ଲେଟ୍ରେ କାଢ଼ିଦେମା ଥଣ୍ଡା ହେବାର୍ ଲାଗି। କେନ୍ତା ଗରମ ଗରମ ଥିଲେ ନା ହାତେ ଲାଗ୍ବା, ଗୋଲ ବିଲକୁଲ କରି ନା ହୁଏ, ତ ଥଣ୍ଡା ହେବାର୍ ଲାଗି ତାକେ ପ୍ଲେଟ୍ରେ ଭଲସେ ବାଢ଼ିକେ ଥୁଇଦେମା। ତାପରେ ଦେଖୁନ୍, ଇହାଦେ ବନାମା ବେସନର ଘୋଲ୍। ତ ମୁଇଁ କପେ ବାଗି ବେସନ ନେଇଯାଇଛେଁ, ତାର୍ ଉପରେ ଦେଇଦେଲି ନୁନ୍ ଟିକେ, ଟିକେ ବାଗି ଅଜୱାଇନ୍, ଦେଖୁନ୍ ହାତେ ଏନ୍ତା କ୍ରସ୍ କରିକି ଦେଇ ଦଉଛେଁ, ଟିକେ ବାଗି ହଲ୍ଦି ପାଉଡ଼ର କଲର୍ ଲାଗି। ତାପରେ ଏଟାକେ ଭଲସେ ଟିକେ ମିକ୍ସ କରିଦେମା ଆଉ ତାର୍ ଉପରେ ପାଣି ଟିକେ ଟିକେ ଦେଇକରି ତାର୍ ଗୁଟେ ପୁରା ସ୍ମୁଥ୍ ବେଟରଟେ ବନେଇ ପକାମା। ବେଶୀ ମୋଟା ନାଇଁ କି ବେଶୀ ପାତଲା ନାଇଁ। ଦେଖୁନ୍, ଚମଚର ପଜାଡ଼େ ଏନ୍ତା ଯେନ୍ତା ଲାଗୁଥିବା ସେ ହିସାବେ। ତାପରେ ଦେଖୁନ୍, ଆଲୁ ବି ଥଣ୍ଡା ହେଇଥିଲା, ତ ଗୋଲ ଗୋଲ କରିକି ଟିକେ ଟିକେ ମୁଇଁ ଚେପ୍ଟା କରିଦଉଛେଁ, ପୁରା ଗୋଲ ଗୋଲ ନାଇଁ କରି। ଏନ୍ତା କରି ସବୁ ଟିକି ଟାଇପ୍ର ସବୁ ଆଲୁକେ ବନେଇ ପକାମା। ତେଲ୍ ବି ସେ ଫାଲେ ମୁଇଁ ଗରମ ହେବାର୍ ଲାଗି ବସେଇ ଦେଇଛେଁ। ଲାଷ୍ଟ ଇନୁ ଆଡ଼୍ କର୍ମା ଟିକେ ବାଗି ଖାଇବାର୍ ସୋଡ଼ା। ସେଟାକେ ବେସନ ସାଙ୍ଗେ ଭଲସେ ମିକ୍ସ କରିଦେମା ଆଉ ତାପରେ ଆଲୁକେ ଦେଖୁନ୍ ବେସନ ସାଙ୍ଗେ ବୁଥି ବୁଥି କରି କଢ଼େଇରେ ପକେଇଦେମା। ତ ବହୁତ ହି ଇଜିଲି ଆମର ଆଲୁଚପ୍ ବନିଯିବା। ଦେଖୁନ୍, ବେଶୀ ନାଇଁ ଦେବେ, ତିନିରୁ ଚାରିଟା ହିଁ ଦେବେ, ନାହେଲେ ଲଟକି ଯିବା। ଏନ୍ତା ଚମଚରେ ଦେଖୁନ୍ ଉଲ୍ଟେଇ ପୁଲ୍ଟେଇ କରି ଦୁଇ ଆଡ଼ୁ ପୁରା କ୍ରିସ୍ପି କ୍ରିସ୍ପି ଲାଲ୍ ଲାଲ୍ ହେବାର୍ ତକ୍ ଛାନି ନେମା। ବେଶୀ ଟାଇମ୍ ନାଇଁ ଲାଗେ, 2ରୁ 3 ମିନିଟ୍ ଭିତରେ ଆମର ଆଲୁଚପ୍ ବନିକି ରେଡ଼ି ହେଇଯିବା ପୁରା ମାର୍କେଟ ବାଗି। ଦେଖୁନ୍, ସବୁ ଆଲୁଚପ୍ ଛାନି ସାରିଲା ପରେ ମୁଇଁ ଉପରେ ଦେଉଛେଁ ଟିକେ ବାଗି କଲା ନୁନ୍, ଟେଷ୍ଟ ବଢ଼ିଆ ଆସ୍ବା। ଆଉ ଗୁଟେ ଦେଖୁନ୍, ଆପଣମାନଙ୍କୁ ଫାଡ଼ିକି ଦେଖଉଛେଁ, କେତେ ମସ୍ତ ହେଇଛେ। ପୁରା ଆମର ତୀଖା ଚଟପଟା ଆଲୁଚପ୍ ବନିକି ରେଡ଼ି ହେଇଗଲା। ତ ଜଲ୍ଦି ଜଲ୍ଦି ଆପଣମାନେ ଘରେ ବନଉନ୍ ଆଉ ଏନ୍ଜୟ କରୁନ୍। ଫେର୍ ଦେଖାମା ଗୁଟେ ନୂଆ ରେସିପି ସାଙ୍ଗେ। ମୁଇଁ ରହୁଛେଁ, ଜୁହାର, ଜୟ ମା।